ନମସ୍କାର ଆଜ୍ଞା। ନମସ୍କାର। ନା, ଆପଣର ପରିଚୟ ଟିକେ ଦେବେ। କେ ଶ୍ରୀନିବାସ। କେ ଶ୍ରୀନିବାସ। ହଁ। କେନ୍ ଗାଁ ଆଜ୍ଞା? ଖଲିଆଭଟା। ଖଲିଆଭଟା। ଆପଣ ଯେନ୍ ଜମିକେ ଆସିଛନ୍, ଏଇଟା କେଁ ଧାନ କରିଛନ୍? ଇଟା ଜ୍ୟୋତି ଧାନ। ଜ୍ୟୋତି ଧାନ। କେନ୍ କମ୍ପାନୀର? ଆମର ଅଗ୍ରଜା। ଅଗ୍ରଜା କମ୍ପାନୀ। ହଏ। ଧାନ ରୋଗ ଫୋଗ ଲାଗିଥିଲା ଆଜ୍ଞା? ନାଇଁ, କିଛି ନାଇଁ। ରୋଗ ଫୋଗ ନାଇଁ ଲାଗିଛି? କିଛି ନାଇଁ। ଧାନ କେନ୍ତା ହେଇଛେ? କେନ୍ତା ଲାଗୁଛେ ଆପଣକେ? ଭଲ ଅଛେ, ଭଲ ଅଛେ। ଭଲ ଅଛି। ହଁ, ତ ପୁରା ସାଟିସ୍ଫାଇଡ ଲାଗୁଛେ। ଆପଣ ଖୁସି ଅଛନ୍? ହଁ, ଖୁସି। ପିଲ୍ ଫିଲ୍ କେତେ ଲେଖା ଆଣିଥିବା ଆଜ୍ଞା? ପିଲ୍ ତ ହିସାବ ନାଇଁ ନା। ଯେତେ ପିଲ୍ ଆଣିଛେ ଯେ ଆପଣ ବି ନିଜେ ଟେଷ୍ଟ କରି ପକଉନ୍। ବହୁତ ପିଲ୍ ଆଣିଛେ, ଗୋଟେ ଦୁଇଟା ରୁପଲା ଟେପୁନି, ପୁରା 15ଟା 20ଟା ଲେଖା ବି ପିଲ୍ ଆଣିଛେ। ଆଜ୍ଞା। ତ ଗଲା ଖରିଫରେ କାଁ କାଁ ଧାନ କରିଥିଲେ? ମହିମା ଧାନ କରିଥିଲି। ଆଉ? ଆଉ ତମର ଇଟା ଆମର ଚମ୍ପା, କଲା ଚମ୍ପା କରିଥିଲି। ଆଜ୍ଞା। ତାପରେ ଯମୁନା ଇଟା ମାନେ ବି କରିଥିଲି। ଆଜ୍ଞା। ବୁଝିଲେ କେଁ? ତ ଯେନ୍ ଦୁଇ ଚାରିଟା ଭେରାଇଟି କହିଲେ, ସେ ମହିମା ଭଲ୍ ପସନ୍ଦ ଲାଗଲା ମକେ। ମହିମା ଧାନ ହଉଛେ ଭଲ୍ ପିଲ୍ ଆନିକରି ଷ୍ଟ୍ରଙ୍ଗ ରହୁଛେ ଧାନ, ଡୁଲା ଡୁଲି ନାଇଁ କରବାର୍ ଧୁକା ଗରଲରେ। ଆଜ୍ଞା। ଆର୍ ମସ୍ତ ପୁରା ସାଟିସ୍ଫାଇଡ ଲାଗଲା ହେଟା ବି। ଏଥର ବି କରବି, ମହିମା ଧାନ ଏକା କରବି। ଆଜ୍ଞା। ମାଲ୍ ବେଡ଼ା ସବୁ ବାହାଲ ମାନକେ ସେ କଲା ଚମ୍ପା ଇଟା ମାନେ କରିଥିଲି। ମାଲରେ ଯେତ୍କି ସବୁ ମହିମା ଧାନ କରିଥିଲି। ଆଜ୍ଞା, କଲା ଚମ୍ପା ଯେନ୍ଟା କରବି ନାଇଁ ବୋଲଛନ୍ କେଁ? କଲା ଚମ୍ପା ଟିକେ ବି ପଡ଼ସି ପରା ଲାଗୁଛେ। ନାଇଁ, ନାଇଁ ପଡ଼ବାର୍। କଲା ଚମ୍ପା ଷ୍ଟ୍ରଙ୍ଗ ଧାନ ବଢୁଛେ ପୁରା ମାନେ ଏତ୍କି, ବାକି ନାଇଁ ପଡ଼ବାର୍। ଯେତେ ଦୁକା କରଲେ ତ ପୁରା ଷ୍ଟ୍ରଙ୍ଗ। ଆଜ୍ଞା। ହଏ। ତ ତାର୍ ବଦଲେ ନେ ଆମର ଇ କଲା ଚମ୍ପା ବଦଲେ ନେ ଇ ବ୍ଲାକ୍ ଡାଇମଣ୍ଡ ଗୋଟେ ଆସିଛେ। ହଁ, ହେଟା ଶୁଣୁଥିଲି, ନାଁଟା ଶୁଣୁଥିଲି, ବାକି ଦେଖମା, ଟ୍ରାଏଲ୍। କିଛି ନାଇଁ, ଗୋଟେ 2-3 ଏକର ଗୋଟେ 2-4 ଏକର ଗୋଟେ ଟ୍ରାଏଲ୍ କର୍ମା ଏଥର। ଆଜ୍ଞା। ହଏ। ଠିକ୍ ଅଛି ଆଜ୍ଞା, ନମସ୍କାର। ନମସ୍କାର।